ସୋ ହେ ଗାଇଜ୍, କେନ୍ତା ଅଛ? Good morning. ତ ମୁଇଁ ବି ଭଲ୍ ଅଛେଁ। ତ ଇଟା ଗାଧେଇ ଆଇଥିଲି ନଦୀକେ, ଆଉ ଟିକେ ଦେଖଉଛେଁ ରହ। ନାଇଁ। ପାରୁଥିବ, ଇଟା ଆମର୍ ଗାଁ ନଦୀ ହଉଛେ। ଦେଖ, ସିଆଡ଼େ ବ୍ରିଜ୍ ଗୁଟେ ହଉଛେ ଆମର୍ ଗାଁ ଥି, କାମ୍ ଚାଲିଛେ ଇଆଡ଼େ। ଟିକେ ଜୁମ୍ କରି ଦଉଛେଁ ରହ। ହଁ, ହେଟା ସେ ଖମା। ହେନେ ସିଆଡ଼େ କାମ୍ ଚାଲିଛେ ସବୁ ଏଟା। ତ ମୁଇଁ ଏବେ ଘରକେ ଯାଉଛେଁ, ଗାଧି ସାରିନି। ଚାଲ ଯିମା। ଖରା ଲାଗି ଫୋକସ୍ ନାଇଁ, ଇଆଡ଼େ ପୁରା ଖରା ଲାଗି ହେନ୍ତା ହେଇଯାଉଛେ, ଇଟା ମସନିଆ ହେ। ତ ଦେଖାମି ଚାଲ। ତ ଗାଇଜ୍, ମୁଇଁ ଆମ୍ ଗଛ୍ କେ ପଲେଇ ଆଇଲିନ ଫିଲ୍ଡ କେ। ଇଟା ହେ ଆମର୍ ଆମ୍ ଗଛ୍। ଇନ ବହୁତ ଟାଇମ୍ ଫଲସି। ଇଟା ଗୁଟେ ଫିଲ୍ଡ ହେ, କ୍ରିକେଟ ଫିଲ୍ଡ। ଖରା ଫୋକସ୍ ପଡ଼ି କେନ ଦିଶୁଛି। ତ ଦେଖ, ଇଟା ଆମ୍ ଗଛ୍, ଇଟା ଏଡ଼େ ଏଡ଼େଟା, ପୁରା ଗଖେ ଗଖେଟା। ଇନେ ପୁରା ସେଥର ଆମ୍ ପୁରା ଗୁର୍ଦେଟେ ଫଲ୍ ଲାଗିଥିଲା। ଇଠାନେ ଇଟା ଖରା ମାସେ ଚାଷ୍ କରସନ୍ ଯେ ଇଥର ନାଇଁ କରବାର୍। ହଁ, ପାଏନ୍ ନାଇଁ ଲଗାବା ଇଥର, ମୋଟର୍ ନାଇଁ ଚଲାବା। ନହେଲେ ଇନେ ରହିକରି ଚାଷ୍ କରସନ୍ ଇଠାନେ। ଏଟା ହଲ୍ ମାନେ ଚରୁଛ। ତ ମୁଇଁ ଏବେ ଘରକେ ଯାଉଛେଁ ଡାଇରେକ୍ଟ, ଆଉ କିଛି ନାଇଁ କହିନ। ତ ଚାଲ ଯିମା ଆଉ।